ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ମୋର୍ ମିନି ବ୍ଲଗ୍ରେ ସ୍ୱାଗତ କରୁଛେଁ। ଆଉ ଆମେ ରେଡ଼ି ହେଇଗଲୁନ ଏଇଟା ଯାତ୍ରା ଦେଖି ଯିବାର୍ ଲାଗି। ତ ବାହାରେ ବର୍ଷା ହଉଛେ, ଦେଖୁନ୍ କେନ୍ତା ବର୍ଷା ହଉଛେ। କେତେବେଲେ ବର୍ଷା ଛାଡ଼ବା ଯେ ଆମେ ଯିମା ଯାତ୍ରା ଦେଖି। ତ ଦେଖୁନ୍, ଯାତ୍ରା ଦେଖି ଯାଇ ପାରୁଛୁଁ କି ନି ପାରବା ଯେ। ତ ଫ୍ରେଣ୍ଡସ୍, ବର୍ଷା ଛାଡ଼ିଗଲା ଆଉ ଆମେ ବାହାରଲୁ ଇଟା ଯାତ୍ରା ଦେଖି। ତ ଗଲା ବେଲେ ଦେଖୁନ୍, ଇଟା ଟ୍ରକ୍ ମାନେ କେତେ ଲମ୍ବା ଲାଇନ୍ ଲାଗିଛନ୍। ଆଉ ଆମର ଆଡ଼େ ଟିକେ ବର୍ଷା ହେଲା ବେଲେ ଟିକେ ଅଟକି ଗଲୁ ଆମେ ଦେଖି ଯିବାର୍ ଲାଗି। ତ ବର୍ଷା ଟିକେ କମଲା ବେଲେ ଗଲୁ। ତ ଇଆଡ଼େ ଟିକେ ବର୍ଷା ହେଲା, ଆମର ଆଡ଼େ ଗଛରେ କୁଟଲା ବର୍ଷା। ଆଉ ଇଆଡ଼େ ଦେଖୁନ୍ ପୁରା ସୁଖାଟା, ଇଆଡ଼େ ବର୍ଷା ନି ହେଇ। ଆସି ଯାଇଥିଲେ ବି ହେଇଥିତା, ବାକି କିଏ ଜାନିଛେ ବର୍ଷା ହଉଛେ କି ନାଇଁ। ତ ଇଟା ଲୋକମାନେ ବି ଯାଉଛନ୍ ଯାତ୍ରା ଦେଖି। ଆଉ ଇଟା ଆମେ କୁକୁରଜଙ୍ଘା ଯାଉଛୁଁ ଯାତ୍ରା ଦେଖି। ଏଇଟା ପହଞ୍ଚି ଗଲୁ କୁକୁରଜଙ୍ଘା ଆମେ। ଆଉ ଏଛେନ୍ ଗାଡ଼ି ଇନ ପାର୍କିଂ କର୍ମା। ତ ଗାଡ଼ି ରଖିକିନା ଆମେ ବାହାରଲୁ ଇଟା ମନ୍ଦିର୍ ଆଡ଼େ। ଇଟା ଯାଉଛୁଁ ଚାଲି ଚାଲିକିନା। ଦେଖୁନ୍ କେତେ ଭିଡ଼୍, ଗାଡ଼ି ମାନେ ବି ବହୁତ ଲମ୍ବା ଲାଇନ୍ ଲାଗିଥିଲା ସିଆଡ଼େ। ଇଆଡ଼େ ବି ଲୋକମାନେ ବହୁତ ଆସିଗଲେନ ଦେଖବାର୍ ଲାଗି, ଆଉ ବହୁତ ଭିଡ଼୍। ସବୁ ବର୍ଷ ଭିଡ଼୍ ହେସି ଇନ ଯାତ୍ରା ବେଲେ। ତ ଆମେ ଇଟା ପହେଲା ଯାତ୍ରାରେ ଆସିଛୁଁ, ନହେଲେ ବାହୁଡ଼ା ଯାତ୍ରାରେ ଆଏସୁଁ। କେନ୍ ବର୍ଷ ଆଏସୁଁ, କେନ୍ ବର୍ଷ ଆସି ନି ବି ପାରୁଁ। ତ ଇଟା ଯାଉଛୁଁ ମନ୍ଦିର୍ ଆଡ଼େ, ମନ୍ଦିର୍ ପାଖ୍ ଆସି ଆସ୍ଲାନ ରଥଟା। ଶ୍ରୀ ସାର୍ବଜନୀନ ଶ୍ରୀ ଶ୍ରୀ ଜଗନ୍ନାଥଙ୍କର ଏ ପତିତ ପାବନ ଯାତ୍ରା ଆପଣମାନେ ସଂଦର୍ଶନ କରୁଛନ୍ତି। ରଥରେ ରଥାରୂଢ଼ ହୋଇଛନ୍ତି ଚତୁର୍ଦ୍ଧା ବିଗ୍ରହ, ଚାଲିଛନ୍ତି ମା। ତ ଏଇଟା ରଥ ଉପରେ ଅଛୁଁ, ଉପରକେ ଚଘିଛୁଁ, ଆଡ଼େ ଭଗବାନ ଦର୍ଶନ କରଲୁ। ଦେଖୁନ୍ ଉପରୁ ତଲଟା କେନ୍ତା ଦିଶୁଛେ, କେତେ ଭିଡ଼୍, ଲୋକମାନେ ବହୁତ ଭିଡ଼୍ ଆସୁଛନ୍। ଲୋକମାନେ ଏଛେନ୍ ତକ୍ ଅଧା ଆଉଛନ୍, ଅଧା ଯାଉଛନ୍। ତ ରଥନୁ ଉତରିକିନା ଏଟା ଘର୍ ଲାଗି ବାହାରଲୁ। ତ ଏତ୍କି ଥି ମୁଇଁ ମୋର୍ ଭିଡ଼ିଓକେ ବନ୍ଦ କରୁଛେଁ। ଜୟ ଜଗନ୍ନାଥ।